ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଇଟା ଦେଖୁନ୍, ସକାଲୁ ମୁଇଁ ଗାଧି କରି ଆସ୍ଲିନ। ଆଉ ଇହାଦେ ଇଟା କେତେ ବାଜିଲାନ? ଇହାଦେ 9:30ଟା ହେଲାନ। ଆଉ ଇଟା ମୁଇଁ ଗାଧି କରି ଆସ୍ଲି। ଆଉ ଇଟା କିନି, ତାପରେ କପଡ଼ା ଲତା ସବୁ କାଚି କରି ରଖିଦେଇଛେଁ ନି ଶୁଖାବାର୍ ତେଲ୍। ଇଟା ହଉଛେ ମଙ୍ଗଳବାର ଦିନ 9 ତାରିଖର ଭିଡିଓ। ଆଜିର୍ କା କିନି ଇଟା ସବୁ ଟିକେ ଟିକେ ଧୁଇଲ୍ ହେଇଯାଇଥିଲା। ଏଦେ ଇ ଜାଗା ମାନେ ସବୁ ଇଟା ଧୁଇଲ୍ ହେଇଯାଇଥିଲା ବେଲେ ଇଟାକେ ସବୁ ଟିକେ ପୁଛି ପୁଛା ଦେଲି। ଆଉ ତାପରେ ବନ୍ଧାଲି ଆଉ ଇଟା ଘରକେ ବି ଟିକେ ପୁଛି କରି ସଫା କରିଦେଲି। ବେଲେ ଟିକେ ଲେଟ୍ ହେଇଗଲା ଗାଧବାରଟା। ଆଉ ଇଟା ଦେଖୁନ୍, ସବୁ ଇଟା ଶୁଖାମି ଇଟା ନେଇକରି ଉପରେ। ଆଉ ବେଡସିଟ୍କେ ବି କାଚିଛେଁ। ଆଉ ଇଟା ନିନି ଇଟା ବୁଲୁଛେ, ଇଟା ଦେଖୁନ୍। 4-8 ଦିନ ଘେ ଘରକେ ଟିକେ ପୁଛଲେ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଇନୁ ଇଟା ସବୁ ଇଟା ଗଦେଇ କରି ରଖିଛେଁ, ଇଟା ଉପରକେ ଶୁଖେଇ ନେମି। ଇ ଛୁଆ ଛୁଆ କନ୍ଥା ଆଉ ଉଡ଼ଭାଟ୍ଟା ମାନଙ୍କୁ ସବୁ ନେଇକରି ଶୁଖେଇ ନେଲେ କିନି ଭଲ୍ ଲାଗ୍ସି, ଶୀତ୍ ମାସ ଉଷୁମ୍ ଉଷୁମ୍ ଲାଗ୍ସି। ଏ ନିନି, କାଁ କରୁଛୁ ବେଟା? କାଁ କରୁଛୁ? ଚୁଟ୍ ଚୁଟ୍ କରୁଛୁ? ଚଲେଇ ଜାନସୁ? ଚଲେଇ ଜାନସୁ? ନା ଜାନୁ? ପ୍ଲିଜ୍ ଭିଡିଓଟାକେ ପୁରା ଦେଖବେ, ଆଉ ଯଦି ଭଲ୍ ଲାଗଲେ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ବେଲେ କିନି ସବସ୍କ୍ରାଇବ୍ କରବେ। ଦେଖୁନ୍, ଇଟା ହଉଛେ ଭଜା ସିମିଆ, ଏନ୍ତା ଡବା ଥି ଏକା ଏସିନ, ଭାଜବାର୍ ଲାଗି ନା ପଡ଼େ। ଆଉ ଇଟା କିନି ଆମର୍ ଆଜ୍ଞାର ବହୁତ ଫେଭରେଟ୍ ଥିଲା, ଆମର୍ ନିନିର୍ ବାପା ବହୁତ ପସନ୍ଦ କରୁଥିଲେ, ତାପରେ ଏନ୍ତାଟା ଆନନ୍। ଆଉ ଇଟା ଦେଖୁନ୍, ଇଟା ମୁଇଁ ଗୁଟେ ଇଥର ଇଟା ଆନିଛେଁ। ଇଟାକେ ମୁଇଁ ଇହାଦେ ଖୁଲୁଛେଁ, ଦେଖୁନ୍ ଇଟା। ଏଟା ଆନ୍, ଇଟା ଗିନା ଆନ୍ ଦେ। ତାକର୍ ପସନ୍ଦର ଜିନିଷ୍ ଯଦି ଘରେ ବନାଲେ କିନି ମନଟା ବଡ଼ା ଦୁଃଖ ଲାଗ୍ସି। ଚାଲ୍ ବନାମା, ଚାଲ୍ ଇଟା। ଇଟା କିନି ଆମର୍ ନିନି ବି ଖାଏସି ଇଟା ବନାଲେ, ସିମିଆକେ ପସନ୍ଦ କରସି। ଦେଖୁନ୍, ଇଟା ମୁଇଁ ଖେଲମି ବୋଲି ନିନି କେନ୍ତା ଗୁଗଉଛେ ଇଟା ଦେଖୁନ୍। ତୁଇ କାଁ କରବୁ ବେଟା? କାଁ କରବୁ? ହେଁ? କାଁ କରବୁ ତୁଇ? ହେଁ? ଇଟାକେ ରଖିଦେସି ଇଟା ଉଲୁ। ତ ଚାଲୁନ୍, ଆମର୍ ରନ୍ଧା ଘରକେ ଯିମା ଆଉ ବନାମା ଇଟା ସିମିଆକେ। କେନ୍ତା ଗୁଗଉଛେ ଇଟା ନିନି ଦେଖୁନ୍ ନା ବେଟା। ଇଟା ଦେଖୁନ୍, ଇଟା ପାଏନ୍ ଇଟା ବସେଇଛେଁ ଇଟା ସିମିଆର୍ ଲାଗି। ଇଟା ପାଏନ୍ ଫୁଟଲାନ, ଆଉ ଇଥି ଇଟାକେ ଦେଇଦେମି ଆଉ ଘାଣ୍ଟି ଦେମି ଟିକେ। ଆଉ ଇଟା ଦେଖୁନ୍ ନିନି କାଁ କରୁଛେ ଯେ। ଏ ବେଟା, କାଁ କରୁଛୁ ନିନି? ଆ, ଇଆଡ଼କେ ଆ। ଇଟା ନିନି ନ ଥିଲେ ଇଟା ହେ ଖୁରି କିନା ଯେନ୍ ଯେନ୍ଟା ଅଛେ ସବୁକେ ହେଟା ଘିଚି ଘିଚି କରି ତାର୍ ଖେଲ୍ ଚାଲିଥିସି। ଛୁଆମାନେ ତ ଏନ୍ତା ନ ଚାଲି ଜାନଲେ। ଦେଖୁନ୍, ଇଟା ହେଇଗଲା ସିମିଆ। ଚାଲୁନ୍, ଇଟା ଖାଏମା ଇହାଦେ। ଇ ସିମିଆଟା ବନାବାର୍ କିନି ପୁରା ଟେନସନ୍ ଫ୍ରି ଏ। ଫୁଟଲା ପେନ୍ ଥି ସିମିଆଟା ସିଝିଗଲା ବେଲେ କିନି ସେଥି ତାପରେ ଚିନି ଆଉ ଗୁରସ୍ ଦେଇନେଲେ ସରଲା କଥା। ଆଉ ବି ଯଦି ଆପଣମାନେ ଆଉ ଅଧିକା କିଛି ଦେଇପାରବେ ବେଲେ ବି ଭଲ୍ ସେ, କାଜୁ, କିସମିସ୍ ହେନ୍ତାଟା। ଆଉ ଇଟା ଦେଖୁନ୍, ପେନ୍ ଫୁଟି ଯାଇଥିଲା ବେଲେ କିନି ଇଟା ମୁଇଁ ଚଉଲ୍କେ ଧୁଇ ଧୁଆ କରି ଇଟା ଲଗେଇଦେମି ଇହାଦେ। ଆଉ ଆମର୍ ଇ ଘରର୍ ପେନ୍ କିନି ଆମର୍ ବୋର୍ର ବନେ ଟିକେ ଫୁଟଲେ ଯାଇକି ଭଲ୍ ହେସି, ନାଇଁ ହେଲେ ଟିକେ ହଲଦିଆ ବାଗିର୍ ହେଇଯାଏସି। ସେ ପେନ୍ ଫୁଟି ଫୁଟି ପୁରା ଏନ୍ତା ପଁରା ହେଇଯିବା ବେଲକେ ଯାଇକିରି ଭାତ୍ଟା ବଢ଼ିଆ ହେସି। ଆଉ ଇଟା ଦେଲ୍ ବି ଇଆଡ଼େ କିନି ଇଟା ହେଇଗଲାନ। ଦେଖୁନ୍, ଇଟା ଦେଖିଲି ଯେ ଇଟା ଦେଲ୍ ବି ଇଟା ହେଇଗଲାନ। ବେଲେ କିନି ଇଟା ଇହାଦେ ପରଝି ଦେମି। ଆଉ ଦେଲ୍ ଥି ପାତଲ୍ ଘଣ୍ଟା ନାଇଁ ଲଗେଇଥେଇନ ବେଲେ କିନି ସିଧା ଇଟା କଢ଼େଇରେ ପରଝି ନଉଛେଁ। ଲେସୁନ୍, ମିର୍ଚା, ସୁର୍ଷୋ ଦେଇକରି ତାପରେ ପାତଲ୍ ଘଣ୍ଟା ଦେଇନେଲି, ସେଟା ବିଲି ଯିବା। ଇହାଦେ ପାତଲ୍ ଘଣ୍ଟାକେ ଖେଚି ନେମି, ସିଝିଗଲାନ। ଇଟା ଭଲ୍ କରି ପାତଲ୍ ଘଣ୍ଟାକେ ବିଲେଇ ନେମି ଆଉ କିନି ଇହାଦେ ଦେଲ୍କେ ରୁକି ନେମି। ଆଉ ଇଟା ଦେଖୁନ୍, ଇହାଦେ ଦେଲ୍ ପରଝାଟା ଇଟା ହେଇଯିବା। ଆଉ ସେଥି ଚଟନି ପତର୍ ଟିକେ ଦେଇନେମି। ଆଉ ନିନିକେ କିନି ଖୁଏଇ କରି ଇଟା ଗାଧି ଯାଇଥିଲି ମୁଇଁ, ବେଲେ ସେ ଦୁକାନେ ଅଛେ। ଆଉ ଦୁକାନେ ବି କଲେ କଲେ ଥିସି, ଖେଲୁଥିସି, ମୋବାଇଲ୍ ଦେଖୁଥିସି। ଇଟା ଦେଖୁନ୍, ଦେଲ୍ ହେଇଗଲା। ଦେଖୁନ୍, ଇଟା ଭାତ୍ ହେଇଗଲା, ଭାତ୍କେ ଇଟା ଗାଲି ଦେଲିନ, ଆଉ ଚୁଲ୍ହି ଟିକେ ବସେଇ ଦେଇଛେଁ। ତାପରେ ହେଟା ମ୍ୟାଗି ବନଉଛେ। ଦେଖୁନ୍, ଆମର୍ ସେ ନୁନି ଟିଉସନ୍ ନୁ ଆଇଛନ୍ ନି ଖାଇବାର୍ ତେଲ୍ କିନି, ଇଟା ତାକର୍ ଲାଗି ଇଟା ମ୍ୟାଗି ବନଉଛନ୍ ନାନୀ। ଆର୍ ଏଇ ଇଆଡ଼େ ଇଟା ତୁନ୍ ଶାଗ୍ ଇଟା ଚାଲିଛେ, ଆଜକା ସେମି ତୁନ୍ ବନବା ଆମର୍ ଘରେ ଦେଖୁନ୍। ଆଉ ଇଟା ଉଇଲ୍ ଶାଗ୍। ଭାତ୍ ଆଉ ଦେଲ୍ ତ ହେଇଗଲା। ତାପରେ ଇଟା ଇହାଦେ ସିଝାବାର୍ ଲାଗି ସେ ଶାଗ୍କେ ଆଉ ସେମିକେ କରି ପାଏନ୍ ବସା ହେଇଛେ। ଆଉ କିନି ଇଟା ମୁଇଁ ମସଲା ଇଟା ବାହାର୍ କରି ଦଉଛେଁ, ଲେସୁନ୍କେ ଇଟା ଉଛଲଉଛେଁ। ଲେସୁନ୍, ଉଇଲ୍, ମିର୍ଚା ଇଟା ବାହାର୍ କରିଦେମି ବେଲେ କିନି ତାହେରେ ନାନୀ ମୁଇଁ ବାଟିଦେମି ବୋଲଛନ୍। ମୁଇଁ କିନି ଆମର୍ ଇ ଆଜ୍ଞାର୍ ବିଷୟ ଥି ଭିଡିଓ ବନାମି ବୋଲଛେଁ, ବେଲେ କେନ୍ତା କରି କାଣା ହେଲା, କେନ୍ତା କରି ଏକ୍ସପାୟାର୍ କଲେ ଯେ ହେଟା ଭିଡିଓ ବନାମି ବୋଲିକିରି କହୁଛେଁ, ବନେଇ ନି ପାରବାର୍, ବନାମି। ଆଉ ଦେଖବେ ଆପଣମାନେ। ମୁଇଁ କିନି ମସଲାଟା ଇଟା ବାହାର୍ କରିଦେଲି, ଆଉ ତାପରେ ଆଉ ରନ୍ଧା ବଢ଼ାଟା କରି ନାଇଁ ଲାଗିନ। ବେଲେ ନିନି ବି ଆସିଗଲା, ତାହାକେ ଇଟା ସଫା ସୁତରା କରିଯିମି। ତାହାକେ ତ ଥଣ୍ଡା କେତେନି କେତେ ହେଇଛେ ବେଲେ ପୁଛି ପୁଛା ଦେମି। ଇଟା ଦେଖୁନ୍, ବ୍ଲାଉଜ୍ ଗୁଟେ ଇଟା କେନ୍ ରାତି ସିଲେଇଥିଲି, ବେଲେ ଇଟାକେ ଇହାଦେ କାଜ ବଟମ୍ କରମି। ଆଉ ଇଟା ନିନି ଦେଖୁନ୍, ଇଟା ମୋବାଇଲ୍ ଦେଖୁଛେ। ଇଟା କିନି ଟାଇମ୍ଟା 12 ବାଜିଥିଲାନ। ଆଉ ବଂଶିକାକେ ମୁଇଁ ଗରମ୍ ପେନ୍ ଥି ପୁଛି ପୁଛା କରି ସଫା କରିଦେଲି। ଆଉ ତାହାକେ ଇଟା ରେଡ଼ି କରିନେଲି ବେଲିକେ ସେ ଭାତ୍ ଖୁଏଇନେଲି ତାହାକେ ଯେ ନାଇଁ ଖାଏଁ ବଏଲା ନିନି। ବେଲେ ଇଟା ମୋବାଇଲ୍ ଦେଖୁଛେ ବସିକରି। ଆଉ ମୁଇଁ କିନି ଇଟା କାଲି ରାତି ଇଟା ବ୍ଲାଉଜ୍ ଗୁଟେ ସିଲେଇଥିଲି। ଆଉ ହେଟାକେ କାଜ ବଟମ୍ କରୁଛେଁ ଇହାଦେ। ବ୍ଲାଉଜ୍ ବି ବନେ ଗୁଡ଼ାଦୁ ସିଲାବାର୍ ଲାଗି ଅଛେ, ମୁଇଁ ହେନ୍ତା ସିଲେଇ ନି ସକବାର୍। ଇହାଦେ ଟିକେ ହେଦେ ଟିକେ କରି ଗୁଟେ ପୁରା କରିପାରୁଛେଁ। ଆଉ ଇଟା ଦେଖୁନ୍, ନିନି କିନି ବଟମ୍ ଡବାକେ ଇଟା ଆନିକରି ସୂତାକେ ଇଟା ଖେଲୁଥିସି ହେନ୍ତା। ଦେଖୁନ୍ ଇଟା କେନ୍ତା କାନ୍ଦୁଛେ, ଦେଖୁନ୍ ଇଟା, ଇହାଦେ ଶୁଇବାର୍ ଲାଗି ଇଟା ନିନି। କାଉ କରବୁ? ହଁ। ପ୍ଲିଜ୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବାରଟା ନା ଭୁଲବେ। ତ ଭିଡିଓକେ ଇନ ରଖୁଛେଁ, ଟାଟା।